ନମସ୍କାର, ଜୟ ମା ମାଣିକେଶ୍ୱରୀ। ମୋର୍ ନାଁ ପ୍ରଦୀପ କୁମାର ଛତ୍ରିଆ। ମୋର୍ ଗାଁ ହଉଛେ ସରିଆ, ମୋର୍ ଗ୍ରାମ ପଞ୍ଚାୟତ ସରିଆ, ବ୍ଲକ ନର୍ଲା। ଆମେ ଆଗ ଗୁଟେ ଭିଡିଓ ବନେଇଥିଲୁ ଚାଷ୍‌କେ ନେଇକରି, ବର୍ଷାକେ ନେଇକରି। ଆଜି ଗୁଟେ ଆସିଛୁଁ ଅଲଗା ଏରିଆକେ ଦେଖବାର୍ ଲାଗି। ଗୁଟେ ଏରିଆ ତ ଦେଖି ସାରିଛୁ, ସେ ଏରିଆ ଆପଣମାନେ ଦେଖି ସାରିଛନ୍। ଆଜି ନୂଆ ଏରିଆ ଗୁଟେ ଦେଖାମା। ଇ ଏରିଆନେ ବି ଦେଖି ଦିଅନ୍ ଚାଷ୍‌ର ସ୍ଥିତି କାଣା ଅଛେ। ଆସନ୍ ଟିକେ ଦେଖମା। ଆଗକେ ଯିମା ଟିକେ। କିଛି ଚାଷୀ ଭାଇମାନେ ଆଗକେ ଅଛନ୍। ଚାଷୀ ଭାଇମାନେ ମତେ କାଲି ବହୁତ କମେଣ୍ଟ କରିଛନ୍, ସେନେ ତାଙ୍କର ବି ପ୍ରତିକ୍ରିୟା କିଛି ନେମା। ଆମେ ପ୍ରଥମେ ଏଇଟା ଟିକେ ଦେଖିଦଉଁ, ତାପରେ ଚାଷୀ ଭାଇମାନଙ୍କର ପ୍ରତିକ୍ରିୟା ନେମା। ଯିମା ଟିକେ ଆଗକେ। ହଁ, ଏବେ ଆମେ ପହଞ୍ଚିସୁଁ, ଆମର ଚାଷୀ ଭାଇମାନେ କିଛି ଅଛନ୍, ଆଜ୍ଞାମାନଙ୍କର ସାଙ୍ଗେ ଟିକେ ଭେଟମା, ତାଙ୍କର ପ୍ରତିକ୍ରିୟା ନେମା, ସେମାନେ କାଣା କହୁଛନ୍ ବର୍ଷାକେ ନେଇକରି, ଆଗାମୀ ଦିନେ ଚାଷ୍‌ର ଭବିଷ୍ୟତ କାଣା ଅଛେ, ଚାଷୀର ଭବିଷ୍ୟତ କାଣା ଅଛେ, ଚାଷୀ ବଞ୍ଚବେ କେନ୍ତା କରି, ତାଙ୍କର୍ ଆମେ ଟିକେ କିଛି ପ୍ରକ୍ରିୟା ନଉ, ତାପରେ ଭିଡିଓକେ ଫିର୍ ବଢ଼ାମା ଆଗକେ। ଆସ, ସମସ୍ତଙ୍କୁ ନମସ୍କାର। ଚାଷ୍ ମାନେ ତ ଆପଣ ସମସ୍ତେ କରିଛନ୍। ଚାଷ୍ ମାନେ ଏବେ ବର୍ଷା ହେଲେ ବି ଚାଷ୍ ହେବା ପରା ଦିଶୁଛେ କେଁ? ନାଇଁ, ବର୍ଷା ଯେତେ ବର୍ଷା ହେଲେ ବି ହେବା। ବର୍ଷା ବର୍ଷିଲେ ବି ନାଇଁ। ଆମର କଳାହାଣ୍ଡିଆ ବାସେ ସୁନା ବର୍ଷିଲା ହେବା କେଁ? ଇଟା ଗଲା ନାଇଁ, ଇଟା ନାଇଁ। ଜୁନ୍ ମାସେ ବୁଣିଥିଲୁ ଆମେ, ଜୁଲାଇ ମାସେ ରୂପା ଗଡ଼ା କଲେ ସିନା ଚାଷ୍ ହେବା। ଆଜିକା ଅଗଷ୍ଟ ମାସ ହେଲାନେ। ଆମର କଳାହାଣ୍ଡି ଭିତରେ ସରିଆ ପଞ୍ଚାୟତ ସବୁ ଧାନ ପୁଡ଼ି ସାରଲାନେ। ଆପଣମାନେ ଟିକେ ଦୟା କରି ଆସିକରି ଇନକ୍ୱାରି ବି କରି କରୁଛନ୍। ଆମେ ଆଦିବାସୀ ଆର୍ ଆମର ଇ ଯେତେ ସରିଆ ପରଜା ସବୁ କହୁଛୁ। ସରିଆ ପରଜା ସବୁ ତ ପବ୍ଲିକ କହୁଛୁ ଆରୁ। ପବ୍ଲିକ। ଆଜ୍ଞା, ଆପଣଙ୍କର ନାଁ ଟିକେ କହିବେ? ମୋର୍ ନାଁ ହଉଛି ବିଜୟ କୁମାର ଭୋଇ। ଆରୁ ପ୍ରକୃତରେ ଆମର୍ ସରିଆ ପଞ୍ଚାୟତଟା କି ସରିଆ ଗାଁଟା ଆମେ ଉପର କାର୍ସାକରେ ଅଛୁଁ। ଆରୁ ବର୍ଷା ଯଦି ହେଲା, ଭଲ୍ ବର୍ଷା ହେଲା ବୋଲେ ଚାଷ୍ ହେବା, ନାଇଁ ହେଲେ ସବୁଦିନ ଲାଗି ଏନ୍ତା ମରୁଡ଼ି ହେବା। ତ ଇତାର ଯଦି ପରମାନେଣ୍ଟ ବ୍ୟବସ୍ଥା କାଣା କଲେ ହେବା ବୋଲିକି ଆପଣମାନେ ଭାବୁଛନ୍? ଆମର ଗୁଟେ ଏକା ରାସ୍ତା ଅଛେ, ଯେନ୍ଟା କି ଆମର ଏଇଟା ହେବା, ଆମର ଏଇଟା ବର୍ତ୍ତମାନ ଯେନ୍ ପ୍ରୋଜେକ୍ଟ ଯେନ୍ ହେଲା ବିଜପୁରାରେ, ତାର କେନାଲ ଏବେ ଆମର 3 କିଲୋମିଟର ଉପରକେ ଅଛେ। ଆଜ୍ଞା। ଆଉ ଏଇଟା ପୂର୍ବ ପୁରୁଷରୁ ଯେତେବେଲେ ବ୍ରଜମୋହନ ଦେଓ ଥିଲେ, ଆର୍ ବ୍ରଜମୋହନ ଦେଓ ସରିଆ ଆସିଲେ, ଯେତେବେଲେ ପରିଦର୍ଶନ ଆସୁଥିଲେ, ଆଜ୍ଞା। ସେତେବେଲେ ବାରମ୍ବାର ଯେତେବେଲେ ମରୁଡ଼ି ହଉଥିଲା, ତ ସେଥିର୍ ଲାଗି ସେ ଗୋଟେ ଉପରେ ଆମକେ କଟା ଗୋଟେ ବନେଇଥିଲେ ରଜାମୁଣ୍ଡା ବୋଲିକରି, ଉଖରାରେ ଯେନ୍ ମୁଣ୍ଡା, ରଜାମୁଣ୍ଡା ଯେନ୍ଟା। ଆଜ୍ଞା। ପୁରା ରଜା ବନେଇ ଦେଇଥିଲେ ବୋଲେ ରଜାମୁଣ୍ଡା। ଆର୍ ରଜାମୁଣ୍ଡାରୁ ସ୍ୱତନ୍ତ୍ର ସରିଆ ସାଗରକେ ଗୋଟେ କେନାଲ ନିହାତି ଦରକାର। କେନାଲ ଅଛେ। ଅଛେ। ଅଛେ ନା କେନାଲ? ବର୍ତ୍ତମାନ ତ ଆଗରୁ ବର୍ଷା ହଉଥିଲା, ରଜାମୁଣ୍ଡାରୁ କେନାଲ ସରିଆକେ ଆସୁଥିଲା, ସରିଆ ସାଗର ପୁରୁଥିଲା, ସବୁ ଚାଷ ହଉଥିଲା। ଆଜ୍ଞା। ତ ବର୍ତ୍ତମାନ ଆମର ଗୋଟେ ଆପତ୍ତି କି ଅଭିଯୋଗ, ଆମେ ମୁଖ୍ୟମନ୍ତ୍ରୀ, ମାନ୍ୟବର ମୁଖ୍ୟମନ୍ତ୍ରୀକେ ବି ଜଣେଇଛୁ, ଆରୁ ତାପରେ ଆମର ବିଧାୟିକା ମନୋରମା ମହାନ୍ତିଙ୍କ ନେତୃତ୍ୱରେ ବି ଇଟା ବିଧାନସଭାରେ ବି କ୍ୱେଶ୍ଚିନ୍ ଇଟା ହେଇଛେ। ତ ଇଟା ଆମର ଗୁଟେ ଆପତ୍ତି ଅଭିଯୋଗ ହଉଛେ, ସରିଆକେ ଯଦି ମରୁଡ଼ି ମୁକ୍ତରୁ ବଞ୍ଚାବାର ଅଛି ବୋଲେ ଆମକେ ରେତ୍ ପ୍ରୋଜେକ୍ଟର କେନାଲ ଦରକାର। କେନାଲ ଗୁଟେ ହେଲେ। ରଜାମୁଣ୍ଡାରେ କେନାଲ ପଡ଼ିଗଲେ ଆମର କେନାଲ ଅଛେ ନା, ଆରାମସେ ତମେ ଆମେ ସମସ୍ତେ ଉପକୃତ ହେମୁ, ମରୁଡ଼ି ଲାଗି ସବୁଦିନ ଯିମୁ। ତ ଶୁଣୁଥିଲେ ଆପଣମାନେ, ଚାଷୀ ଆଜ୍ଞାମାନେ କହୁଛନ୍, ରେତ୍ ପ୍ରୋଜେକ୍ଟ ଯେନ୍ଟା ଅଛେ ଢୁସଗୁରା ପାଖେ, ସେ ରେତ୍ର ଡ୍ୟାମ୍ ତିଆରି ହେଇଛେ। ସେ ଡ୍ୟାମ୍ର ପାଣି ଯଦି ବର୍ତ୍ତମାନ ଆସିକରି 3 କିଲୋମିଟର ଦୂରେ ରହିଯାଇଛେ, ସେଟାକେ ଏକ୍ସଟେନସନ୍ କେନ୍ତା କରି କରିକରି ଯଦି ସରିଆ ପଞ୍ଚାୟତକେ ଆର୍ ରାକ୍ସି ପଞ୍ଚାୟତକେ, ବର୍ତ୍ତମାନ ଆମେ ଦେଖବା ଲାଗି ପାଉଛୁଁ, ସରିଆ ପଞ୍ଚାୟତ ଆର୍ ରାକ୍ସି ପଞ୍ଚାୟତ ଏକା ମରୁଡ଼ି ପ୍ରତିବର୍ଷ ହଉଛେ। ଚାଷୀମାନଙ୍କର ବି ସେ ଅଭିଯୋଗ ଅଛେ, ବାରମ୍ବାର ସବୁ ଆମର ବିଧାୟକମାନେ ଆସୁଛନ୍, ଅନେକ ବିଧାୟକ ଚାଲିଗଲେନେ, ଦୀର୍ଘ ଦିନ ଧରିକରି ଇ ଭଳିଆ ପରିସ୍ଥିତିରେ ଚାଷୀମାନେ ସମ୍ମୁଖୀନ ହଉଛନ୍। ତ ଯଦି ତାର ସବୁଦିନର ଲାଗି ଗୁଟେ ସୁବିଧା କରବାର୍ ଲାଗି ହେଲେ କେବଳ ରେତ୍ ପ୍ରୋଜେକ୍ଟକେ ସଂଯୋଗ ଯଦି କରି ଦିଆଯିବା, ତାହେଲେ ସରିଆ ଅଞ୍ଚଳ କିମ୍ବା ସରିଆ ଜି ପଞ୍ଚାୟତ, ରାକ୍ସି ପଞ୍ଚାୟତର ଉନ୍ନତି ହେବା ବୋଲିକରି ସମସ୍ତଙ୍କର ଆଶା ଆର୍ ବିଶ୍ୱାସ ଅଛେ। ତେଣୁକରି ସମସ୍ତ ଚାଷୀ ଭାଇମାନକେ ଅନୁରୋଧ, ସମସ୍ତେ ଭିଡିଓକେ ସେୟାର କରବେ। ଇ ଭିଡିଓଟା ସମସ୍ତଙ୍କର ମୁଖ୍ୟମନ୍ତ୍ରୀ ପତେ କେନ୍ତା ପହଞ୍ଚିବା, ଆମର ବିଧାୟକ ଅଛନ୍ ନର୍ଲା ନିର୍ବାଚନ ମଣ୍ଡଳୀ, ସେ ମ୍ୟାଡ଼ାମ ପାଖକେ ବି ପହଞ୍ଚିବା, ମାନ୍ୟବର ଆମର ସାଂସଦ ଅଛନ୍ ମାନବିକା ସିଂଦେଓ, ତାଙ୍କର ପାଖକେ ବି ପହଞ୍ଚୁ। ମାଲବିକା ସିଂଦେଓ ପାଖେ ସରିଆ ଗ୍ରାମବାସୀ ସମସ୍ତେ ଦରଖାସ୍ତ ବି ଲେଖିକରି ଦେଇଥିଲେ, ମ୍ୟାଡ଼ାମ ପ୍ରତିଶ୍ରୁତି ଦେଇଛନ୍, ଇ ଜିନିଷଟାକେ ସେ ସମ୍ପୂର୍ଣ୍ଣ ଭାବେ ଗ୍ରହଣ କରି କରି ଆମର ରେତ୍ ପ୍ରୋଜେକ୍ଟଟାକେ ସଂଯୋଗ ଯଦି ସରିଆ ପଞ୍ଚାୟତ, ରାକ୍ସି ପଞ୍ଚାୟତ କରେଇଦେବେ ବୋଲିକରି ଆମେ ଆଶା ରଖୁଛୁଁ। ଆରୁ ନିହାତି ଭାବେ ଆମର ବିଶ୍ୱାସ ଅଛେ, ଆମର ସ୍ଥାନୀୟ ବିଧାୟିକା ବି ଅଛନ୍, ତ ନିଶ୍ଚିତ ଭାବେ ଆମର ଅଭିଯୋଗକେ ପୂରଣ କରବେ ବୋଲିକରି ଆମର ଆଶା ଅଛେ। ତ ସମସ୍ତେ ପ୍ରତିକ୍ରିୟା ତ ଆପଣମାନେ ଶୁଣୁଥିଲେ, ଆର୍ ମୁଇଁ ବିଶେଷ କିଛି କହବାର୍ ନାଇଁ ଚାହେଁ। ନମସ୍କାର, ଜୟ ମା ମାଣିକେଶ୍ୱରୀ।